ଦେଖୁନ୍ ଫ୍ରେଣ୍ଡସ୍, ମୁଇଁ ଜିତେର ପୂଜା ଖଞ୍ଜା କରି ସାରଲିନ, ସବୁ ରେଡ଼ି ହେଲାନ। ତା ଖାଲି ଆମେ ପୂଜା କରବାର୍ ଲାଗି ରେଡ଼ି ହେମି ଆଉ ଯିମି ପୂଜା କରମି। ଆଉ ଇଟା ସବୁ ହେଲା ମୋର୍ ପୂଜା ସାମାନ। ଆଉ ତଲେ ଫିର୍ ରଖିଛେଁ, ଫଲ୍ ମୂଲ୍ ଯାହା ଲାଗ୍ସି ସବୁ ରଖିଛେଁ। ଗୁଜୁରାତ୍ରେ ପୋ ଜିତିଆ ବେଲେ ତ କାଣା ନେଇ ଜାନନ୍, ବେଲେ ସେଥିର୍ ଲାଗି ଯେନ୍ ଯେନ୍ ଜିନିଷ୍ ମତେ ମିଲଲା ସେଟା ଖଞ୍ଜା କର୍ଲି। ଆର୍ ଏବେ ଇଟା ପୂଜା କରି ଯିମି। ମୋର୍ ଘର୍ ସାମ୍ନାରେ ଏକା ମୁଇଁ ପୂଜା କରସି। ଦେଖୁନ୍ କେନ୍ତା ପୂଜା କରୁଛେଁ ଯେ। ତୁଲସୀ ଚଉରା ତାର୍ ପାଖେ ପୂଜା କରସି। ଆଖୁ ମିଲସି, ଆଖୁ ଇଆଡ଼େ କରସନ୍ ବେଲେ ଆଖୁ ମିଲି ଯାଏସି ଆରାମସେ, କିଛି ଟେନସନ୍ ନେଇ। ଆଉ ଫଲ୍ ମୂଲ୍ ପ୍ରାୟ ମିଲି ଯାଏସି, ବାକି କେନ୍ କେନ୍ ଜିନିଷ୍ ନେଇ ମିଲେ। ଇଆଡ଼େ ବର୍ଷା ହଉଥିଲା ବେଲେ ମୁଇଁ ଭାବଲି ଭିତର୍ ଆଡ଼େ ଟିକେ ପୂଜା କରି ପକାସି, ଇଟା ଘର୍ ମୁହେଁ ପୂଜା କରୁଛେଁ, କାଏଁ ଯେ ଫିର୍ ପୂଜାରେ ଡିଷ୍ଟର୍ବ ହେବା ବୋଲିକରି ଇନେ କଲି। ଆଉ ଏକ୍ଲା କଲେ ତ ଜାନିଛନ୍, ସବୁ ଜିନିଷ୍ ନିଜେ କରବାର୍ ପଡ଼୍ସି। ବହି ପଢ଼ି କରି ପୂଜା ସବୁ ସରଲା ଏବେ। ଆଉ ଇଆଡ଼େ ଲିଆ ନି ମିଲେ, ସେଥିର୍ ଲାଗି ଜୁଗାର୍ ନି ବନେ। ଆଉ ଜିତିଆ ବି ମୁଇଁ ନିଜେ ଏକା ବନାସି।